ଇଟା ଆମେ ଆସିଯାଇଛୁଁ ବରପାଲିର ରେୟାନ୍ସ ହ୍ୟାଣ୍ଡଲୁମ୍ କେ। ଆଜି ଦେଖୁନ୍ କେତେଟା ୟୁନିକ୍ ଟପ୍ ଟପ୍ କଲେକ୍ସନ ଦେଖିଦେମା ଦଶରା ଲାଗି। ଇଟା ପ୍ରାଇସଟା କାଣା ରହୁଛେ? ଇଟା ପ୍ରାଇସଟା ରହେବା 6800 ଟଙ୍କା ରହେବା। ଇଟା ଗୁଟେ। 7000 ଟଙ୍କା ରହେବା। 7000 ଟଙ୍କାରେ। 7000 ଟଙ୍କା। ଦେଖୁନ୍, ଟପ୍ ଟପ୍ କେତେଟା କଲେକ୍ସନ ଦେଖିଦେମା ଦେଖୁନ୍। ଆଉ ଇଟା ଗୁଟେ ତାର ବାଦ ଆସିଗଲା ଦେଖୁନ୍। 6500 ଟଙ୍କା ଲାଗବା। 6500 ଟଙ୍କାରେ ପୁରା ବଜେଟରେ ଇ କଲେକ୍ସନ ମାନେ ଆସି ଯାଉଛେ। ଆପଣଙ୍କୁ ଯେନ୍ଟା ଦରକାର ଜଲଦି ଜଲଦି ସ୍କ୍ରିନଶଟ ମାରୁନ୍। ଆଉ ହ୍ୱାଟ୍ସଆପ୍ ନମ୍ବର ତ ସ୍କ୍ରିନରେ ଦିଆ 6500 ଟଙ୍କା। ଇଟା 6500 ଟଙ୍କା। 6500 ଟଙ୍କା। ଦେଖୁନ୍, ଜଲଦି ଜଲଦି ବୁକିଂ କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଦେଖୁନ୍। ଇଟା ଗୁଟେ କଲେକ୍ସନ ଦେଖୁନ୍। 6500 ଟଙ୍କା। 6500 ଟଙ୍କା। ଏ ଦେଖୁନ୍, ୟୁନିକ୍ ପ୍ୟାଟର୍ନ, 6000 ଟଙ୍କା। ଇଟା 6000 ଟଙ୍କାରେ। 6000 ଟଙ୍କା। ଦେଖୁନ୍, 6000 ଟଙ୍କାରେ ୟୁନିକ୍ ପ୍ୟାଟର୍ନଟେ ପୁରା ଆସିଗଲା, କ୍ଲାସିକ ପ୍ୟାଟର୍ନଟେ। ତାର ବାଦ ଇଟା ଗୁଟେ କଲେକ୍ସନ ଆସିଯାଇଛେ ଦେଖୁନ୍, ଯେନ୍ଟା ଆପଣଙ୍କୁ ଭଲ ଲାଗୁଛେ ଜଲଦି ଜଲଦି ବୁକିଂ କରୁନ୍। ଇଟା 6800 ଟଙ୍କାରେ। ପଡବା। ଇଟା ଗୁଟେ ତାର ବାଦ ପେରେ ପେରେ ଡିଜାଇନ ଉପରେ ଆସିଗଲା। ଦେଖୁନ୍, ପେରେ ପେରେ ଡିଜାଇନରେ ଗୁଟେ ବାନ୍ଧ, ଗୁଟେ ସପ୍ଟା। ଇଟାର ପ୍ରାଇସଟା? 5800 ଟଙ୍କା ଲାଗବା। ଆଉ ଇଟା ଗୁଟେ କଲେକ୍ସନ ଆସିଯାଇଛେ ସୁମତି କଲରରେ ଦେଖୁନ୍। ସୁମତି କଲରରେ। 7000 ଟଙ୍କା। 7000 ଟଙ୍କାରେ ଇଟା ଆସି ଯାଉଛେ। ସପ୍ଟା। ଇଟା ଗୁଟେ ମିଲନ ସପ୍ଟା ଉପରେ। 6000 ଟଙ୍କା। 6000 ଟଙ୍କାରେ। 6000 ଟଙ୍କା। ଆଉ ଏଥିରେ ବ୍ଲାଉଜ ପିସ୍ ଆସୁଛି ବା? ବ୍ଲାଉଜ ପିସ୍ ନାଇଁ ଆସବା। ଇଟା ଗୁଟେ ବିଚିତ୍ରାପୁରୀ। ବିଚିତ୍ରାପୁରୀ। Orange colour. Orange କଲରରେ। ଆଉ ବିଚିତ୍ରାପୁରୀର ପ୍ରାଇସ୍ କାଣା ରହୁଛେ? ବିଚିତ୍ରାପୁରୀର 5600 ଟଙ୍କା ରହେବା। ଇଟା ଗୁଟେ କଲେକ୍ସନ ଦେଖୁନ୍, ଇଟାର ପ୍ରାଇସଟା? 5500 ଟଙ୍କା ରହେବା। 5500 ଟଙ୍କାରେ ଆସି ଯାଉଛେ। ଆଉ ଇନୁ ତ ଏନ୍ତା ଦେଖୁନ୍ ବହୁତ ସାରା କଲେକ୍ସନ ରଖା ହେଇଛେ। ଆଉ ଆମେ ଫୁଲ୍ ଭିଡିଓରେ ବି ବହୁତ ସାରା କଲେକ୍ସନ ଦେଖିଛୁ। ଯଦି ଆପଣମାନଙ୍କୁ ଦେଖବାର ଅଛି ତ ଲିଙ୍କଟା ଆମେ ସଜେଷ୍ଟେଡ ଭିଡିଓରେ ଦେଇ ଦେଇଛୁ, ଆପଣମାନେ ଯାଇକରି ଦେଖିଦେବେ। ଆଉ ଏନ୍ତା କଲେକ୍ସନ ମାନେ ଆପଣମାନଙ୍କୁ ରେୟାନ୍ସ ହ୍ୟାଣ୍ଡଲୁମରେ ହିଁ ଦେଖବାର୍ କେ ମିଲିଯିବା।